ସମସ୍ତଙ୍କୁ ମୋର୍ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରୀ ଫ୍ଲେଭର୍ସରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ତ ଚାଲୁନ୍, ଆଜି ବନାମା ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବହୁତ ପୁରୁଣା ରେସିପିଟେ। ଦେଖୁନ୍, ଇଟା କାଣା ଏ ଯେ, ଇଟା ହେଲା ଚାର୍ ମଞ୍ଜି, ଚାର୍ ମଞ୍ଜି। ତ ଆଜି ଆମେ ବନାମା ଚାର୍ ଖଜାର ରେସିପି। ଦେଖୁନ୍, ଆଗରୁ ଇଟା ବହୁତ ସମସ୍ତଙ୍କର ଘରେ ବନୁଥିଲା, ବହୁତ ମିଲୁଥିଲା ବି। ଆଉ ଏଛେନ୍ ଏତେ ବେଶୀ ମିଲବାର୍ ବି ନାଇଁ କି କେହି ଏତେ ବନାବାର୍ ବି ନାଇଁ। ତ ଚାଲୁନ୍, ଆଜି ମୁଇଁ ଇଟା ଚାର୍ ମଞ୍ଜିର ରେସିପି ବନାବି। ଗୁଡ଼୍ ଆଉ ଚାର୍ ମଞ୍ଜିକେ କରି ଲଡୁ ବନାମା। ତ ଦେଖୁନ୍, ମୁଇଁ 100 ଗ୍ରାମର ଇଟା ଚାର୍ ମଞ୍ଜି ନେଇଯାଇଛେଁ। ଆଉ ଇଟା ଦେଖୁନ୍, ତାରପରେ ଇଟାକେ ଫାଷ୍ଟ ଭାଜିଦେମା। ଭାଜବାର୍ ଲାଗି ଇଟା ଦେଖୁନ୍, କଢ଼େଇକେ ଗରମ କରିଦେଇଛେଁ। ଆଉ ସବୁ ଚାର୍ ମଞ୍ଜିକେ ଇଥି ଦେଇଦେମା। ବଢ଼ିଆ ସେ ଇଟା ଭାଜିଦେମା। ତାରପରେ ଇଟା ଦେଖୁନ୍ ଗୁଡ଼୍, ଇ ଗୁଡ଼୍‌କେ ମୁଇଁ କାଟି କରି ନେଇଯାଇଛେଁ ଦେଖୁନ୍ କଢ଼େଇରେ। ଆଉ 1 ଚାମଚ ପାଏନ୍ ଦେଇକରି ଇଟାକେ ମେଲ୍ଟ କରବାର୍ ଲାଗି ଛାଡ଼ିଦେମା ଦେଖୁନ୍। ଆମର୍ ଗୁଡ଼୍‌ଟା ବହୁତ ବଢ଼ିଆ ସେ ଇଟା ମେଲ୍ଟ ହେଇଗଲାନ। ଏଛେନ୍ ବନାମା ଗୁଡ଼୍‌ର ପାକ୍। ଦେଖୁନ୍, ପାଏନ୍‌ରେ ଇଟା ଗରମ ଗରମ ଗୁଡ଼୍ ଟିକେ ଦେଇଦେଲି, ପାଏନ୍‌ରେ ମିଶିଗଲା, ଆଉ ଟିକେ ହେବା। ଦେଖୁନ୍, ଏଟାକେ ଆଉ ଥରେ ଗୁଡ଼୍‌କେ ନେଇକରି ପାଏନ୍‌ରେ ଦଉଛେଁ। ଦେଖମା ଆମର୍ ଗୁଡ଼୍‌ର ପାକ୍ ହେଲାନ କି ନାଇଁ ଯେ ରେଡି। ଏଟା ବଢ଼ିଆ ସେ ଏନ୍ତା ଗୋଲ୍ ହେଇଗଲା। ତ ଏଇ ଗୁଡ଼୍‌ର ପାକ୍ ପୁରା ରେଡି ହେଇଗଲାନ। ଆଉ ବେଶୀ ଟାଇମ୍ ରଖଲେ ଯଦି ପୁରା ଗଡ଼ବଡ଼ ହେଇଯିବା, ସବୁ ହାର୍ଡ ହେଇଯିବା। ତ ଏଇ ଗୁଡ଼୍‌ରେ ସବୁ ସେ ଚାର୍ ମଞ୍ଜି, ଯେଟାକି ଚିରଞ୍ଜି ବି କହେସନ୍, ଦେଇଦେମା। ବଢ଼ିଆ ସେ ମିଶେଇଦେମା। ଗୁଡ଼୍‌ର ପାକ୍ ଯଦି ମାନେ ଠିକ୍ ହେଇଛେ, ତ ଲଡୁ ବହୁତ ବଢ଼ିଆ ସେ ବନବା। ଯେତେ ଥଣ୍ଡା ଟିକେ ହେଇଗଲେ କି ଗରମ ହେଇଗଲେ ବି ବହୁତ ବଢ଼ିଆ ସେ ବନବା। ବଢ଼ିଆ ସେ ମିଶିଗଲା ପରେ, ଏଇଟା ତ ବହୁତ ହି ଗରମ ଥିବା, ଏଟାକେ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଟିକେ ଥଣ୍ଡା ହେଇଗଲା ପରେ ଦେଖୁନ୍, ଗୁଟେ ଗୁଟେ କରି ସବୁ ଲଡୁ ବନେଇ ଦଉଛେଁ। ଦେଖୁନ୍, ଇ ଚାର୍ ଖଜାଟା, ଇଟା ବହୁତ ହି ଟେଷ୍ଟି ଲାଗ୍ସି। ଇଟା ଆମେ ମାନେ ଯେତେବେଲେ ଛୋଟ୍ ଥିଲୁଁ, ରଥଯାତ୍ରା ଟାଇମ୍‌ରେ ତ ପ୍ରାୟ ସମସ୍ତଙ୍କର ଘରେ ବନୁଥିଲା। ଏଛେନ୍ ତ ଆଉ କିଛି ବି ବନବାର୍ ନି କି ଏତେ ମିଲବାର୍ ବି ନାଇଁ। ଆଉ ଆପଣମାନେ ଥରେ ଏଇ ଚାର୍ ଖଜାର ରେସିପିଟା ବନେଇକରି ଦେଖିବେ। ବହୁତ ଅନଲାଇନ୍ ତ ଏଇଟା ଇଜିଲି ମିଲିଯିବା। ଆଉ ବହୁତ ହି ଟେଷ୍ଟି ଲାଗ୍ସି ଲଡୁଟା। ଆଉ ବହୁତ ବଢ଼ିଆ ହେଇଥିଲା ମୋର୍ ଲଡୁ ଦେଖୁନ୍। ଆଉ ମୋର୍ ରେସିପି ଯଦି ଭଲ୍ ଲାଗଲା, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you.